ଆଜ୍ ଇ ମୋର୍ ହୁଲିଆ ଦେଖିକରି ଯେ ହେଲେ ରାଇଡ୍ ଯାଉଛେ ବୋଲି ଭାବିଦେବା। ଆର୍ ର, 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 ଇଆଡ଼େ ଏତେ ଲୋକ୍ କାଁ ହେଲା ଯେ ଭିଡ୍ ହେଇଛନ୍ ହୋ? ଭିଡିଓ ଲାଷ୍ଟ ତକ୍ ଦେଖଲେ ଜନା ପଡିଯିବା। ଆଜି ସକାଲ ସକାଲ ଆମେ ଦୁହି ମାର୍ସାତ ସାର୍ ବାହାରି ଆଏସୁଁ ଚୁଡ଼ାପାଲି ନିକି। ଆର୍ ଇନ ଫଲମୂଲ ଦୁଇଟା ଘିନସୁଁ, ଆର୍ ମିଠା ସିଟା 2 କେଜି ଧରସୁଁ। ତାପରେ ଆମକୁ ଟିକେ ହରବର ଥିସି ବେଲେ 380 ସ୍ପିଡରେ ପଲେଇ ଉଠୁସୁଁ ଆର୍ ଇ ସର୍ଟକଟ ରାସ୍ତାରେ ଭିଡ୍ ଦେଖିକରି ଆମେ ଗୁଟେ ଆକ୍ସିଡେଣ୍ଟ ହେଇଗଲା କେଁ ବୋଲି ଭାବସୁଁ। क्या बोला तूने? ଏକ୍ଚୁଆଲି ସତ୍ କହେମି ବେଲେ ଚନ୍ଦନ ଭାଟିରୁ ପାଟଣାଗଡ଼କେ ବାହାରବାର ଲାଗି ସର୍ଟକଟ ରୋଡ ଗୁଟେ ଇଟା। ଆର୍ ଇ ରୋଡରେ ଏତେ ସାରା ଲୋକ୍ ଭିଡ୍ ହଉଛନ୍, ଫେର୍ ବି ସରକାର ଧ୍ୟାନ ନି ଦେବାର, କାଁ ହେଲା ଯେ ତ ମୁଇଁ ବୁଝି ନି ପାରବାର। बात तो सही है। ତାପରେ ଯେହିଁ ତେହିଁ କରି ପଲେଇ ଆଏସୁଁ ଇ ମୋର୍ ଭଞ୍ଜା ଘର୍ ନିକି, ଆର୍ ଇ ମୋର୍ ଭଞ୍ଜାର ହନି ସିଂ ବାଲା ପୋଜ୍ ଦେଖିକରି ତ ଯେ ହେଲେ ବି ଉସତ୍ ହେଇଯିବା। ଇ ମୋର୍ ଭଞ୍ଜା ଟୁରାକେ ବାଏ କହିକରି ଆମେ ଚାର୍ ଲୋକ୍ ପଲେଇ ଆଏସୁଁ ଲୋଇସିଂହା ନିକି। ଲୋଇସିଂହା ନ ଆମକୁ ଗାଡ଼ିର ପ୍ରେସର ଟିକେ କମି ଯାଇଥିସି ବେଲେ ପ୍ରେସର ଟିକେ ଦେବାର୍ ପଡ୍ସି, ଆର୍ ଇ ଟୁଲ୍ ଗେଟ୍‌କେ ପାର୍ କରି କରି ସାଲେଭଟା ଟାଉନକେ ଆମକୁ 1 ବାଜି ଯାଏସି। ଇନର୍ ମୋର୍ ଶାଲୀ ଗୁଟେକର ବର୍ଥଡେ ଥିସି ବେଲେ ମାର୍ସାତ ମୋର୍ ଚକୋଲେଟ୍ ଗୁଟେ ଘିନି ଦେସନ୍। ଆର୍ ମୋର୍ ଜନମ୍ ଦିନେ ମତେ କିଛି ନି ଆନି ଦେଇ, ମୁଇଁ ଭିଡିଓରେ ନି ଆସେ ବୋଲି ରୁଷି ଯେ ଚକୋଲେଟ୍ ଗୁଟେ ଦେଇକରି ବଢ଼େ ଆଶୀର୍ବାଦ ଗୁଟେ ଦେଇଦେସନ୍। ଇଟା ସିଜନ କାଣା ଚାଲୁଛେ ଜାନି ପାରୁଥିବ, ଆଉ ଭିଡିଓରେ କାଣା ବତାମି। ବ୍ଲଗ ଯଦି ଭଲ୍ ଲାଗଲା ବେଲେ କମେଣ୍ଟ କରୁନ୍, ଆଉ ଗୁଟେ ପାର୍ଟ ସିଓର ଆନମି।